ଦେଖୁନ୍ ଫ୍ରେଣ୍ଡସ୍, ଇଟା ଆମେ ଗାଧି ଯାଉଛୁଁ ପୁରୀ ବିଚ୍‌କେ। ଗାଧି ଗୁଧା କରି ସିଧା ଆସ୍ମୁ ହୋଟେଲ୍‌କେ। ହୋଟେଲ୍‌ରେ ଫେରି ଗାଧା ପାଧା କରି କରି ରେଡ଼ି ହେସୁଁ। ଦେଖୁନ୍, ଇଟା ସବୁ ସାମାନ୍ ପତର୍ ବସେଇଛନ୍। ଇଟା ଆମେ ସଭେ ଗାଧି ଯାଉଛୁଁ ପୁରୀର ବିଚ୍‌କେ। ମଜା ଲାଗି ଯାଏସି ପୁରା, ବହୁତ୍ ମଜା ଲାଗ୍ସି। ଗାଧବାରଟା ବେଶୀ ମୁଇଁ ଭିଡ଼ିଓ ନି କରେ, ଫଟୋ ଫୁଟାରେ ଯାହା ଦେଖବେ ଆପଣମାନେ। ଦେଖୁନ୍, ଭଲ୍ ଲାଗଲେ ଲାଇକ୍ ଆଣ୍ଡ ସେୟାର ବି କରବେ, ସବସ୍କ୍ରାଇବ୍ କରିଦେବେ ମୋର୍ ଚ୍ୟାନେଲ୍‌କେ। ଦୁକାନ କେତେ ଭିଡ଼ ହଉଛେ, ପୁରୀ ବୁଲି ଆଲା ଲୋକମାନେ। ଏକା ପାର୍କେ ଆସ ବଲ। କୃଷ୍ଣ କୃଷ୍ଣ ହରେ ହରେ, ହରେ ରାମ। ଭଲ୍ ଲାଗୁଛେ ନା? କେତେବେଲେ ତକ୍ ଥିବୁ? ଘରକେ ଗଲେ ତ ଫେର୍ ଗାଧବୁ। ଦେଖୁନ୍ ଫ୍ରେଣ୍ଡସ୍, ଏଟା ପୁରୀ ବିଚ୍ ନେ ଆମେ ସବୁ ଫଟୋ ହେଇଛୁଁ। ନନୀ, ମନୀଷ, ମୁଇଁ, ମନୀଷା ସଭେ। ଫ୍ୟାମିଲି ଫଟୋ ବି ଲାଷ୍ଟକେ ଅଛେ, ଅଧା ଲୋକ୍ ଗନୁ, ଅଧା ଲୋକ୍ ନାଇଁ। ସେ ମୋର୍ ଭଞ୍ଜାକେ ଭଲ୍ ନାଇଁ ଲାଗୁଥେ, ଉଲ୍ଟି କଲେ ତ ନାନୀ ହେନେ ଜୁଗିଦେଲେ। ତ ସବୁ ଏକ୍ସଟ୍ରା ଏକ୍ସଟ୍ରା ଫଟୋ ପାଇବେ ମିଲବା ଆପଣମାନକୁ। ଦେଖୁନ୍, କେନ୍ତା ସୁନ୍ଦର ଦିଶୁଛି ପୁରୀ ବିଚ୍। କେତେ ଭଲ୍ ଲାଗଲା ନଦୀର୍ ପାଏନ୍ ଗାଧଲାକେ। ଆପଣମାନକୁ ଯେନ୍ଟା ଭଲ୍ ଲାଗଲା, ଲାଇକ୍ ଆଣ୍ଡ ସେୟାର, ସବସ୍କ୍ରାଇବ୍ କରବେ। ଆଉର୍ ମୋର୍ କ୍ୟୁଟ୍ ସୁନ୍ଦରା ବେଟାକେ ଦେଖୁନ୍, କେତେ ଷ୍ଟାଇଲ୍‌ରେ ଥଣ୍ଡା ପିଉଛେ ପୁରା। ଦେଖୁନ୍।